ଆଜି ଆମେ ବନାମୁ ଗୁଟେ ରଡ୍‌ରୁ ଗୁଟେ ଦେଶୀ ଟଙ୍ଗିଆ। ठीक है। ଇଟା କାଣା ବନାବୁ ବା? ଟଙ୍ଗିଆ ବନାବୁ। ଇଟା ଟଙ୍ଗିଆ ବନାଯିବା, ଆର୍ ଇଟା କିଛି ନାଇଁ। ଏଟା ଖର୍ରି। ଇଟା ଚକୁ ବନାଯିବା, ଆର୍ ଇଟାକେ ଧାର୍ କରାଯିବା, ନାଇଁ କେଁ? ଇଟା ତିନଟା ସରଲା ନେ, ତିଆରି ହେଇଗଲା। ଆମର୍ ଲାଗି ତ ଫାଷ୍ଟ ହଲାବାକେ ପଡ଼ବା। A few moments later. ତ ହେ ଗାଇଜ୍, କେନ୍ତା ଅଛ ସବେ? ଆଶା କରୁଛେଁ ସବୁ ଲୋକ୍ ଭଲ୍ ଥିବ। ତ ଆଜି ଆମେ ବନାମା, ଆଜି ମୁଇଁ ଅଛେଁ ଗୁଟେ ଜାଗାନେ, ତ ଆମ ବବା ସାଙ୍ଗେ ଅଛୁଁ ଆମେ। ତ ଆଜି ବନାଯିବା ଏଇଟା ମନକେ କିଛି ଲୁହା ମନକେ। ଇଟା କାଣା ବନାବୁ ବା? ଟଙ୍ଗିଆ ବନାବୁ। ଇଟା ଟଙ୍ଗିଆ ବନାଯିବା, ଆର୍ ଇଟା କିଛି ନାଇଁ। ଏଟା ଖର୍ରି। ଇଟା ଚକୁ ବନାଯିବା, ଆର୍ ଇଟାକେ ଧାର୍ କରାଯିବା, ନାଇଁ କେଁ? ଠିକ୍। ତ ଆଜି ଆମେ ଧାର୍ କର୍ମା, ଟଙ୍ଗିଆ ବନାବାଟା ଦେଖମା ଗାଇସ୍। ତ ମୁଇଁ ବି ଅଛେଁ ସାଙ୍ଗେ, ତ ମୁଇଁ ଇଟା ବନାବା ଲାଗି ତ ଫାଷ୍ଟ ହଲାବାକେ ପଡ଼ବା, ବଲେ ଇଟା କିନ୍ଦ୍ରାବାକେ ପଡ଼ବା। କିନ୍ଦ୍ରାମି ନାଇଁ। ତ ମୁଇଁ କିଛି ନାଇଁ କରବା, ମୁଇଁ ଖାଲି କିନ୍ଦ୍ରେଇ ଦେମି ଚକା ବଲେ ସିଆଡ଼େ ନିଆଁ ଜଲବା। ଆରୁ ଗରମ କରି କରି ସେଟା ବନାବାକେ ପଡ଼ବା। ତ ଭିଡିଓ ଲାଷ୍ଟ ତକ୍ ଦେଖ, ଭଲ୍ ଲାଗଲା ଲାଇକ୍ ଗୁଟେ କରିଦେବ। ତ ଗାଇଜ୍, ଆଜି ଆମେ ବନାମୁ ଗୁଟେ ରଡ୍‌ରୁ ଗୁଟେ ଦେଶୀ ଟଙ୍ଗିଆ। ଦେଶୀ ଟଙ୍ଗିଆ ବନା ଯାଉଛେ ଗାଇଜ୍। ତ ସେ ରଡ୍‌କେ ବନାଯିବା ଏବେ ଦେଶୀ ଟଙ୍ଗିଆ। A few moments later. କିନ୍ଦ୍ରା, କିନ୍ଦ୍ରା। ତ ଗାଇଜ୍, ଏଟା ଏବେ ଟଙ୍ଗିଆ, ଏଟା ତିନଟା ସରଲା ନେ, ତିଆରି ହେଇଗଲା। ବୋଇଲେ ଏଟା ଧାର୍ କରବାର ଥିଲା ଖାଲି, ଧାର୍ ହେଇଗଲା। ଆର୍ ଏବେ ଅଛେ ବାକି ଚକୁ ଆର୍ ଟଙ୍ଗିଆ ନୂଆଟା ବନାବାରଟା। ଆର୍ ଏଟା କିନ୍ଦ୍ରୁଛନ୍। Thank you so much guys, more video last ତକ୍ ଦେଖିଥିବାରୁ। ତ ଇନେ ଲାଷ୍ଟ ପାର୍ଟ ନେ, ଇନେ କାଁ କାଜି ବୋଲେ ମୁଇଁ ଭିଡିଓ ବନେଇ ନାଇଁ ପାରି, ବୋଲେ ସେଟା ଟଙ୍ଗିଆ ବନାଲା ବେଲେ ଟିକେ ଅସୁବିଧା ହଉଥିଲା, ସେଥିର୍ ଲାଗି ବୋଲେ ଆମେ ଦୁଇ ଲୋକ୍ ନେ ଥିନୁ ବୋଲେ ଆମକେ ଅସୁବିଧା ହଉଥିଲା, ସେଥିର୍ ଲାଗି ଭିଡିଓ ଟିକେ ବନେଇ ନାଇଁ ପାରି। ତ ଯାହା ବି ଦେଖିଥିବାରୁ ଧନ୍ୟବାଦ, ଆରୁ ଯଦି ଚ୍ୟାନେଲ୍ ନୂଆ ନେ ଅଛନ୍ ବୋଲେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। Thank you so much guys.